ବୋଲୁଛେଁ। ଇଏ ମା, ଇଟା ସେ ବାବୁ। ସତେ। ଆର୍ କେନ୍ତା ସେ ଦାଁତ କାନ ଚାବି ଦେଇଛନ୍, ଆଙ୍ଗୁଠ ଡଗ ଡଗ ଦେଖୁଛନ୍? ହେନ୍ତା ନାଇଁ ରେ ବେଡ଼ି, ତତେ ଦେଖବା ହେଟା। ଆର୍ କାଣା ସେ ଦେଖୁଛନ୍? ଇଏ ମା, ବୁଢ଼ୀ ବୁଢ଼ା ଲୋକ୍ ଯେନ୍ତା କରି ଜାନୁ ହେନ୍ତା କରି ପିନ୍ଧନୁ, କାଣା କରି ଦେଖସି? ଆଗୋ, ତୁଇ ବୁଢ଼ା ବୁଢ଼ୀ ବୋଲସୁ କେଁ? ତତେ ଖାଲି କୁଚକେ ଦିଶସି କାଁ ବୁଝ। ଆଜି ମୋର୍ ମନଟା ଠୁକ୍ କରସି। ହେ ହୋ ଭକୁଆ। ସତେ ମାମୁ। କେ ସଂଖ୍ୟା କରିପାରିବ ଆକାଶର ତାରା, କେ ସଂଖ୍ୟା କରିପାରିବ ବରଷାର ଧାରା, ଆର୍ କେ ସଂଖ୍ୟା କରିପାରିବ କାଣା ବୋଲସନ୍ ଯେ ନି ଜାନବା? ସେଟା କାଣା? ଝୁରି ଝୁରା। ହଏ କି ବାପ ଧନ କଲା କହ୍ନି। ହଏ କି ସଜନୀ ଗୋ। ଯେ ତୁମେ ମତେ ଡାକି ଦଉଥିଲ? ହଏ, ମୁଇଁ ତମକୁ ଡାକୁଥିଲି। ଇଏ ମା, ଏତେ ରାତିରେ? ତମକୁ ରାତ ଭଲିଆ ଲାଗୁଛେ? ରାତ ବୋଲଛ? ଆମକୁ ତ ଦିନ, ଦିନ, ଦିନ ଭଲିଆ, ଯେନ୍ ଆଡ଼େ ଦେଖିଲେ ଦିନ ଭଲିଆ ଲାଗୁଛେ। ସତେ। ମାମୁ ଗୋ, ଦେଖ ତ, ଏଇ ପିଲା ସବୁଦିନ ମତେ ଦିନ ବେଲି ଡାକସନ୍। ଆର୍ ଆଜି ବେଲି କାଁ ଯେ ରାତିରେ ଡାକିଛନ୍ ଗୋ? ଏ ମା, ହେନ୍ତା। ଇ ପିଲାର କଥା ଶୁନିକରି ମତେ ବଡ଼ା ଡର ଲାଗୁଛେ। ଏ ମା, ନି ଡର, ନି ଡର ବୁତା, ହେନ୍ତା ପିଲା ନାଇଁ ସେ। ସତେ ଗୋ ମାମୁ? ଏ ମା, ତମର ତାଙ୍କର ଭାବଟେ ଅଛି, ତମକୁ ଡାକୁଛି, ଅଲଗା ଅଲଗା ଡାକଲା ଯେ, ଅଲଗା ମାଇକି ଡାକଲା ଯେ। ହେନ୍ତା କେଁ? ହଁ। ଆରେ କାଏଁ ହେଲା ଯେ କଲା କାନୁ? ହେ, ହେ। ଆରେ ମତେ ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାନୁ? ଅନେକ କଥାବାର୍ତ୍ତା ଅଛେ, ଅନେକ କଥାବାର୍ତ୍ତା ଅଛେ। ଆମର ଫଟାମୁଡ଼ା ନ ଧାନ ଧୁନା କାଟି ସାଇଲେ ନ, ହଁ, ବୋଲେ ଖୋଲା ଖୁଲି ଘାଏ ଲିପିଲା ଆଉ କାଁ ବୋଲଥିଲୁ। ଆଖି ଦୁଇଟାକେ ରେତି ରେତି, ହଁ, ହଁ। ଆଖି ଦୁଇଟାକେ ରେତି ରେତି ରୋଷ ରୋଷ କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଲା କାନୁ? କାଏଁ ହେଲା ଯେ କଲା କାନୁ? ହେ ମତେ ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାନୁ? ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଆରେ ଛନ ଛନ ମୁହଁଟା ତୋର, ଆରେ ଛନ ଛନ ମୁହଁଟା ତୋର ଦରମରା ଦିଶୁଛୁ, ଦିଶୁଛୁ ବା ଦିଶୁଛୁ। କାଏଁ ହେଲା ଯେ କଲା କାନୁ? କାଏଁ ହେଲା ଯେ କଲା କାନୁ? ମତେ ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାନୁ? ଆଗୋ ପଡ଼ିଅଛି କେଉଁ କଷ୍ଟ, କହ ବାବୁ ନନ୍ଦ ଚାଟ। ପଡ଼ିଅଛି କେଉଁ କଷ୍ଟ, କହ ବାବୁ ନନ୍ଦ ଚାଟ। ବୋଲେ କେଉଁ ଦୁଃଖେ ପଡ଼ିଛୁ, ଆରେ ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଲା କାନୁ? କାଏଁ ହେଲା ଯେ କଲା କାନୁ? କାଏଁ ହେଲା ଯେ କଲା କାନୁ? ମତେ ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାନୁ? ମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇ କି ଗୋପାଳଣି ତଲେ ମୁଇଁ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ, ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ, ସଜନୀ ଗୋ। ସଖୀ ଗୋ ଗୋପୀମାନେ ହେଲେ ନାଇଁ। କାଣା ହେଇଛେ ଜାନିଛ କେଁ? କାଣା ହେଇଛେ? ସଖା ହୋ, କହିଦେମା କାଁ ବୋଲଛେ? ପୁରେଇ ଦେଲ କାଁ ବୋଲଛେ? ଚାହା ପାନି କେତେ ଥର ପିଇଲ ଆଜି? ପାଞ୍ଚ ଥର ପିଇଛ। ଦୂତୀ ଗୋ, କାଣା ହେଇଛେ ଜାନିଛ କେଁ? କାଣା ହେଇଛେ ଗୋ? ଆଗୋ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା, କାଁ ସପନ ଭେଟିଛ? ମୋର୍ ରାନୀ ରେ, ଆଜି ଭେଟିଛେ ସପନ। କାଣା ହେଇଛେ ଜାନିଛ କେଁ? କାଣା ହେଇଛେ? କାଏଁ ସପନ ଭେଟିଛ ବୋଲଛ? ଆଗୋ ସପନର ସୁରେ ହେ କଦମ୍ବର ମୂଲେ ଜଣେ ଚୁରେଇ ନେଲା ମୋର ମନ। ହୋ, ନାଇଁ ହେଲା କଥା। ଦୂତୀ ଗୋ, ଆଜି ଭେଟିଛେ ସପନ। ଆଗୋ ମାମୁ, ଇ କଲି ଛୁଆ ଛୁଆ କାଁ ସପନ ଭେଟିଛେ ଗୋ, ଗାଲ ଚିପି ଦେଲେ ଗୁରସ୍ ବାହାରବା? ତମେ ସପନ ଦେଖିଛ? ଚପନ ଭେଟିଛେ ବୋଲୁଛୁ, ହେଥିଲାଗି କହୁଛେଁ। ଚପଲ ନାଇଁ ବୋଲବାର ରେ ବେଟି, ସପନ ବୋଲଛେ। କାଁ ବୋଲଛେ ବୁଢ଼ୀ ବୁଢ଼ା ଲୋକ, ମୁଇଁ ଟିକେ ଶୁନି ନାଇଁ ପାରେ ଗୋ ମାମୁ। ସଖା! ଚପଲ ବୋଲ, ଚପଲ ନାଇଁ ରେ ବେଟି। ଆ ଦେଖ, ହେନ୍ତା ଆଗୋ ସପନର ସୁରେ ହେ କଦମ୍ବର ମୂଲେ ଜଣେ ଚୁରେଇ ନେଲା ମୋର ମନ। ମୋର୍ ରାନୀ ରେ, ମୋର୍ ଧନ ରେ, ଆଜି ଭେଟିଛେ ସପନ। ହେଇଥିବା, ନା ଗୋ ମାମୁ। ନା ଗୋ ବାବୁ, ବସୁ ତାର ପିଲାର ଦେହ ଯନ୍ତ୍ରଣା ପଡୁଛେ। ବାବୁରେ, ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନର ସୁରେ କଦମ୍ବର ମୂଲେ, ସପନର ସୁରେ କଦମ୍ବର ମୂଲେ, ଜଣେ ଚୁରେଇ ନେଲା ମୋର୍ ମନ, ଜଣେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେ ସପନ, ରାନୀ ରେ, ଆଜି ଭେଟିଛେ ସପନ। ବରାତ ବୁର୍ତି ଯିମା କାଁ ବୋଲଛେଁ ମୁଇଁ। ଓ, ହେନ୍ତା କେଁ? ହେତି ଗଲେ ହେବା। ଦୂତୀ ଗୋ, କାଣା ହେଇଛେ ଜାନିଛ କେଁ? କାଣା ହେଇଛେ? ଆଗୋ ସପନର ସୁନ୍ଦରୀ ସପନେ ସେ ବସାଲା ମୋର୍ ମଝାର କୂଲେ। ଇଏ ମା, ମତେ ବସ ଘା ମୋର୍ ମଝା କୂଲେ ବଏଲେ ବୋଲେ ବସିଦେନି ଘା। ଆଗୋ, ତମେ ବୁଝି ନାଇଁ ପାରଲ। ହଁ, କାଣା ଗୋ? ଆଗୋ ସପନର ସୁନ୍ଦରୀ ସପନେ ସେ ମୋର୍ ବସାଲା ମୋର୍ ମଝାର କୂଲେ। ଆରେ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। କାଁ ହେଲା ଗୋ? ଇ ଦେଖ କେନ୍ତା ପାଗଲ ହଉଛେ ଇଏ। ଆଗୋ। ତୁଇ ବସବୁ ସେଟା କେଁ? ଆର୍ କିଏ ସେ? ସେଟା ସେ ପୁଟକିଟା, ତୁଇ ଡେଙ୍ଗ ଅଛୁ ନା। ହେଟା ସପନର କଥା, କାଁ ବୁଝ ହୋ? ତୁଇ ମତେ କହେଲେ କାଁ ବୋଲୁଛୁନି? ତତେ ନାଇଁ ସେ ରେ ବେଡ଼ି। ଆର୍ କାହାକେ ସେ କହେଲେ ଗୋ ମାମୁ? ଇ ତାକେ ହେଲା ବେଲେ ଲାଗୁତା, ଇ ଆବରି ହଉଛେ। ତତେ ନାଇଁ ସେ। ଆଗୋ ସପନ ସୁନ୍ଦରୀ ସପନେ ସେ ବସାଲା ମୋର୍ ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ସପନ। ଲୁତି ଗୋ, କାଣା ହେଇଛେ ଜାନିଛ କେଁ? କାଣା ହେଇଛେ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ, ହେ ତାର ଦିହେଁ ଯାଉଥିଲା ମିଶି। ଆଗୋ ବାବୁ, ଯେ ମୋର୍ ଲେଖେନ୍ଟା ପିନ୍ଧିଥିଲା କାଁ ବୋଲୁଛ? ତୁମର ଲେଖେନ୍ଟା ବୋଲଛ? ହଏ। କେନ୍ତା ହେଇଛେ? କେନ୍ତା ହେଇଛେ? ନାଇଁ ରେ ବୁଆ, କେନ୍ତା ହେଇଥିଲା ମୁଇଁ ଦେଖୁଥିଲି। ଇଟା କାଁ ବୋଲୁଥିଲି ମୁଇଁ? କେନ୍ତା ହେଲା ଜାନିଛୁ କାଁ? କେନ୍ତା ହେଇଥିଲା? ଆଗୋ ଦୂତେ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ, ହେ ତାର ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେ ଗଲା ଯେତେ କାଦୁତେ ସେନେ ମୁଇଁ ବସି। ଖାଇଦେଲା, ଖାଇଦେଲା, ଖାଇଦେଲା। ଆହାରେ ମୋର୍ ଗୁଲଗୁଲା, ମୁଇଁ କାଇଁ ଯାଏସି ରେ ମା, ପିଲା ଲାଗି। ଆରେ ମଶାନ ମୁହାଁ, ଇଟା ନାଇଁ ସେ। ତତେ ହେନ୍ତା ଲାଗିଥିବା, ସପନେ ହେନ୍ତା ଲାଗିଥିବା। ସପନେ ଲାଡ଼ ଗେଲ ହେଲେ ପଲେ ଗଲେ ଗଲେ। କେତେବେଲେ ସପନ ସପନ? ମାମୁ ଗୋ, ଇ ପିଲା କାଁ ମତେ ବଡ଼ା ଗୁଲଗୁଲା ଲାଗ୍ସି। ନି ଲାଗବା କାଁ ଏ ମା? ତୋର ଦେଲା ଥୁଇଲା ହାତ ତାର ଖେଲା ପିଲା ତୁଣ କିନି। ହଏ ଗୋ। ଦୂତି ଗୋ। ଆଗୋ ସେ ବିପିନ ବୋଲେ ତାକେ ନାଇଁ ପାଲେ। ଇନ କାନ୍ଦୁଥିମି ରାତି ଦିନ। ହଏ। ମୁଇଁ ମହଲା ଖାଇ ଦେମିନ। ଯା ଖାଇ ଯା, ଆମର କାଁ ଯାଉଛେ? ଦା ଖାଇ ଦେ, ଦେ ଖାଇ ଦେ, ଦେ ଖାଇ ଦେ। ନାହେଲେ ହଏ, ତାକେ ନାଇଁ ପାଇଲେ ମୁଇଁ ମହରା ଖାଇମି, ମୁଇଁ ବିଷ ଖାଇମି। ମୁଇଁ ଉଚକି ହେଇ ମରି ଯିମିନ। ଦେଖଲୁ ଏ ପିଲାର କଥା, ଦେଖଲୁ, ଦେଖଲୁ ଏ ପିଲାର କଥା। ସତେ ଖାଇଲା ପିଲା ଲେଖେନ୍ ହଉଥୁସି। ହଏ ସେ ଖା। ମୁଇଁ ଅଛେଁ ବୋଲ, ମୁଇଁ ଅଛେଁ ବୋଲ ରେ ବେଡ଼ି। ନାଇଁ ଗୋ। ଦୂତି ଗୋ। ସତେ କେଁ? ବାବୁରେ, ଆଗୋ ବିପିନ ବୋଲେ ସେ ତାକେ ନାଇଁ ପାଇଲେ, ଇନ କାନ୍ଦୁଥିମି ରାତି ଦିନ। ଏ ବା, ନାଇଁ କାନ୍ଦ, ନାଇଁ କାନ୍ଦ। ମୁଇଁ ଅଛେଁ, କାଁ ଚିନ୍ତା କରସୁ? ହଏ। ଆଗୋ ଦୂତି, କାଣା ହେଇଛେ ଜାନିଛ କାଁ? କାଣା ହେଇଛେ? ଆଗୋ ବିପିନ ବୋଲୁଛେ ତାକେ ନାଇଁ ପାଇଲେ, ଇନ କାନ୍ଦୁଥିମି ରାତି ଦିନ, ଇନ କାନ୍ଦୁଥିମି ରାତି ଦିନ। ଦୂତି ଗୋ ଆଜି ଭେଟିଛେ ସପନ, ରାଣୀ ରେ ଆଜି ଭେଟିଛେ ସପନ। ଦୂତି ଗୋ ଆଜି ଭେଟିଛେ ସପନ। ଏ ଶୁନ ତ, ମୋର୍ ଯୁବରାଜ, ମୋର୍ ଜୁଆଇଁ, ମୋର୍ ଜୁଆଇଁ ଇଟା ବୋଲ ତ। ମୋର୍ ଯୁବରାଜ, ମୋର୍ ଜୁଆଇଁ ଯେ ନି ଜାନବାର୍ ଟିକେ। ହଁ, ମୋର୍ ଜୁଆଇଁ ପିଲା ହେ, ହେଲା। ହଏ, କେନ୍ତା ବୋଲଛେ ଜାନିଛୁ କେଁ? ଠିକ୍, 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 ଭଲ୍, ଭଲ୍, ଭଲ୍ ହଉଛେ, ଭଲ୍ ହଉଛେ। ହେନ୍ତା କର ବୋଲଛେ। ହେନ୍ତା କର, ହେନ୍ତା କର ବୋଲେ ହେବା କେଁ? ହେବା କେଁ କହ? ପୁରା ମୁଡ଼ି ହଁ ବୋଇଲେ କାନୁ? ବାବୁରେ, ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଏ ଝୁମରା। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ମାମୁଁ, ଇ ବିହା ମତେ ବଡ଼ା ହସା ଲାଗ୍ସି। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ ବୋଲଛନ୍। ତତେ କେନ୍ତା ହସା ଲାଗୁଛି? ମନେ ମନେ ଯଦି ହସବ ବୋଇଲେ, ହେଟା ସେ ମୋର୍ ଯୁବରାଜ ଜୁଆଇଁ ଦେଖବା କି କାହିଁ ନିର୍ମଳ କାହିଁ ହେଲା ଆଜ୍ଞା? ମନେ ମନେ ହସଲେ ଭିତରିଆ ସେ କିଏ ଦେଖବା ଭାଇ? କିଏ ଦେଖବା? ଖିଲେ ହସବ ବୋଇଲେ କାଣା ଦେଖତେ? ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କାହାଠାରେ ତୁମର ବଳିଛି ମତି ମା, ତା ପାଶକୁ ଯିବି ମୁଁ। ଆଗୋ କହିବି ବଚନ ବାବୁ ଗୋ, ମୋହିବି ତାର ମନ। ଆରେ କହିବି ବଚନ ବାବୁ, ମୋହିବି ତାର ମନ। ଏ ସୁନା ପିଲା। ଗେଲା ରେ ଭେଟେଇ ଦେବି ତୁମକୁ। ହେ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତା। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରେ। ଆଗୋ ଏତେ ବୋଲି ହରି ଦୂତୀ କର ଧରେ। ଦୂତିକା ଗୋ ଏ ଧନ ଯାଇ ବୁଝାଇ କହ। ଦୂତୀ ଗୋ। ବାବୁ ଗୋ। ଯେତେବେଲେ ହେ ମୋର ଗୋପପୁର ରାଧା ମାଇକେ ଦେଖଲା ବେଲେ, ହଏ ଗୋ। ମୋର ମନଟା ଠାବେ ନାଇଁ ନ। ହଁ। ତମେ ତାଙ୍କର ପାସକେ ଯିବ ଆର୍ ଘାଏ ଆନିଦେବ ବୋଲି ମୁଇଁ ତମକୁ ଡାକିଥିଲି। ଇଏ ମାନେ ହେଲା କଥାବାର୍ତ୍ତା। କେଁ ହେଲା ଯେ? ମାମୁଁ ଗୋ, ହଁ। ଗୁଟେ କଥା। ପିଲାକେ କଥା ଗୁଟେ ପଚରାମା। ଇ କଥା ଯଦି କହିଦେବେ, ହଁ, ତାହେଲେ ବିଶ୍ୱାସ କର୍ମା। ହଁ, କହ ତ କହ। ଏ ତ ସନ୍ଦେହ ଲାଗୁଛେ କାଏଁ? ହଏ ଗୋ। ଓ ପିଲାକେ ଚେକ୍ କର। ଆହା ମୋ ନୀଳ ରତନ। ହଁ। ଆର୍ ତୁମର ମାଇ ବାବୁ ଘରେ ନେଇନ, ଘରେ ନେଇନ ଗୋ। ବା, ମୁଇଁ ଇହାଦେ ଦେଖିଥିଲି, ମୋର୍ ମାଇ ଘରେ ଥିଲେ ଭଲିଆ ଲାଗୁଛେ। ସେ ତ ଯମୁନାକୁ ଗଲେ ସ୍ନାନ ମୋହନ ଗୋ। ଆହା ମୋ ନୀଳ ରତନ, ତୁମର ମାଇ ବାବୁ ଘରେ ନେଇନ, ଘରେ ନେଇନ ଗୋ। ସେ ତ ଯମୁନାକୁ ଗଲେ ସ୍ନାନ ମୋହନ ଗୋ। ଆଗ ଯାଇଥିଲେ ସ୍ନାନ ପାଇଁ, ଯାଇଥିଲେ ସ୍ନାନ ପାଇଁ। ସ୍ନାନ କଲା ବେଲେ ତୁମରି ମାଇ, ତୁମରି ମାଇ ଗୋ। ତାକୁ କୁମୀର ଦେଇଛି ଖାଇ ମୋହନ ଗୋ। କିପରି ଆସିଲା ଭାନୁର ଝିଅ, ଭାନୁର ଝିଅ ଗୋ। ଯଦି ଅଛି ଘରେ କହ, କିପରି ଆସିଲା ଭାନୁର ଝିଅ, ଭାନୁର ଝିଅ ଗୋ। ଉଗ୍ରେ ବୋଲେ କହ, କହ, କହ ମୋହନ ଗୋ। ମାମୁଁ ଗୋ, ତାକର ମାଇ ତ ଯମୁନାକେ ସ୍ନାନ କରି ଯାଇଥିଲେ। ହଁ। ସ୍ନାନ କଲା ବେଲେ କୁମ୍ଭୀର ଖାଇ ଦେଇଛେ। ହଁ। ଆର୍ ଘରେ ନାଇଁ ନ। ଏ ତୁମେ କାଁ କରୁଥିଲ ସେ? ଏ ତୁମେ ଠାଣି କରି ଦେଇଥିଲ କାଇଁ? ର ତ, ମୋର୍ ମାଇ ଘରକେ ପରେ କୁମ୍ଭୀର ଖାଇ ଦେଇଛେ। ହଁ ପିଲା। ହେଁ? ହଁ। ଆର୍ କେନ୍ତା କରି ମୁଇଁ ଯିମି ବୋଲଛ? ହଁ। ହେଁ? ହଁ। ଶୁନ ନା ପିଲା, ହଁ। ଯଦି କୁମ୍ଭୀର ଖାଇଦେଲା, ହଁ, ହଁ। କେନକେ ଯାଇଥିଲ ଗୋ? ମୁଇଁ? ହଁ। ମୁଇଁ ଆର୍ ତମେ କହିଲ, ଯାଇଥିନୁ ଯମୁନାକେ ସ୍ନାନ କରି, ସ୍ନାନ କଲା ବେଲେ ତୁମର ମାଇ କୁମ୍ଭୀର ତାକୁ ଦେଇଛେ ଗିଲି। ଖାଇ ବୋଇଲେ। ହଁ, ଖାଇ। ହଁ, ଗିଲି ବୋଇଲେ ଖାଇ, ଖାଇ। ସମାନଟା। କୁମ୍ଭୀର ପରେ ଖାଇ ଦେଇଛେ। ହଁ। ଯେ ମୋର୍ ମାଇ ଘରେ ଆଘେ ଗାଧୁଥିଲେ କି ତମେ ଆଘେ ଗାଧୁଥିଲ ଗୋ? ଦେଖ ତ ପିଲାର କଥା। ଏ, ମତେ ମାଝି କି ଲେଡିସ୍ ଗୋ। କାଁ ହେଲା ଯେ ଗୋ? ନେ, କେନ ଆଘେ ତମେ ଗାଧୁଥିଲ ତ ପଛେ ଗାଧୁଥିଲ ବୋଲଛେ। ମୁଇଁ ପଛେ ଗାଧୁଥିଲି। ଓହୋ, ମୋର୍ ମାଇ ମଲମଲିଟା ନି, ଦୂତୀ ମଲମଲିଟା ନି ସେ। ହଏ। ମୋର୍ ମାଇ ମଲମଲି ଯେ ଆଗକେ ଭିକି ହେଇଯାଇଥିଲେ। ହଏ। ଦୂତୀ ମଲମଲିଟା ନି ସେ। ହଏ ଗୋ। ଏକିନି କହ। ବାବୁରେ, ଇଥିଲାଗି କହେସନ୍ କଥାଟେ କାଁ ବଲସନ୍ ଜାନିଛ କାଁ ପିଲା? ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆର୍ କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। ବାବୁରେ, ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ, କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। ଯଦି ଗୁଟେ ମୁରୁଖ ଲୋକକେ, ହଁ, ହଁ। ପୁରାଣ ଶାସ୍ତ୍ର ଯଦି ପଢ଼ାବୁ ପିଲା, ସେ କେଭେ ପଢ଼ବା? ନାଇଁ ବୁଆ। ବୁଝବା? ନାଇଁ ବୁଝେ। କେଭେ ନାଇଁ ବୁଝେ। ଆର୍ ଯଦି ଗୁଟେ କୁଆ ପଟକେ ଧରି ଆନଲୁ, ହଁ। ଆର୍ ସୁବର୍ଣ୍ଣ ପାଞ୍ଜୁରୀରେ ନେଇକରି ଥୁଇଦେଲୁ, ଆର୍ ରାମ ନାମ, ରାମ ନାମ ଗା ବୋଇଲେ କେଭେ ଗାଇ ପାରେ? ନାଇଁ ପାରେ। ହେନ୍ତା କଥା ନାଇଁ କହ। ଦେଖ ତ। ହଁ। ମାମୁଁ ଗୋ, ହେତିଲେ କଥାରେ କାଣା କହେସନ୍ ଜାନିଛ? ଆଗୋ ପିମ୍ପୁଡ଼ି ବାଲୁଛି ମେରୁଗିରି ଗୋ। ଆର୍ ବହି ନେଇ ଯିବି ଅନ୍ୟ ସ୍ଥାନକୁ ଗୋ, ବହି ନେଇ ଯିବି ଅନ୍ୟ ସ୍ଥାନକୁ। ହଁ। ଆର୍ ଖସିଲେ ପଥର, ଆରେ ହେବ ଧୂଳି ଗୁଣ୍ଡ। ହଁ। ଆର୍ ଖସିଲେ ପଥର, ଆରେ ହେବ ଧୂଳି ଗୁଣ୍ଡ। ହଏ, ହଏ। ଆର୍ ଜ୍ଞାନ ଟିକେ ନାଇଁ ତୋର ରେ ମକଟ, ପୁରୁଣା ତୁ ହନୁ ବୀର। କାଁ ବୋଇଲେ ଦୂତୀ ହେଟା? ଦୂତୀ କାଁ ବୋଲଛନ୍ ବୋଲଛେ? ହଏ। ବାପରେ ରେ, କାଁ ବୋଲଛନ୍ ପିଲା? ଚାଟି ପରେ ବହି ନେଇ ଯାଉଛେ କେନ୍ ପର୍ବତକେ। ଦୂତୀ ଗୋ, କଥାରେ କାଁ ବୋଲଛନ୍ ଜାନିଛ କାଁ? କାଁ ବୋଲଛନ୍? ବାବୁରେ, ଏ ପିଲା, କାଣା କହେମି ଜାନିଛ କାଁ? ଏ ହାୟ ରେ, ହାୟ ରେ, ମୋର ଗୋପପୁର ଢୁଡା ବେଙ୍ଗ। କାଁ ହେଲା? ଆରେ ଉଚା ଜାଗା ହେଲେ ତୁଇ ନାଇଁ ହଉନ ଡେଙ୍ଗ। ହାୟ ରେ, ହାୟ ରେ, ମୋର କାଲି ପୁଇ ବଏଲର କୁକୁରା। ହଁ, ଆନ୍ତା ଫୁଟେ ଭାଜମି ରେ। ପିଲା କେନ୍ତା ବାନୁଛେ ଯେ। ଆର୍ ଦିନେ ଗଲେ ରେ ବା, ନୂଆ ବରଷ। ନେ ନୂଆ ବରଷ, ଆର୍ ଦିନେ ଗଲେ ନୂଆ ବରଷ କିନି। ହଏ, ଆରେ କକରା ଜୁରିଆ ଦେଶୀ ଗଞ୍ଜା ଭାଙ୍ଗି ଦେବା ତୋର ପଞ୍ଜରା। ହଏ, ହଏ। ହାୟ ରେ, ହାୟ ରେ, ମୋର କାଲି ପୁଇ ବଏଲର କୁକୁରା। ବାବୁରେ ଜଗଦୀଶ। ହଁ। ପଞ୍ଜରା। ଥଣ୍ଡା ଥି ଚିଆବାରେ କେତେ ଚାବୁ? ହେନ୍ତା କେଁ? ତାର ଅର୍କା ଦେବୁ ଭାଜମି। ସତେ କେଁ? ଧର୍, ଧର୍, ଧର୍ ପିଲା, ଲେଟ୍ ନି କର୍, ଲେଟ୍ ନି କର୍। ଏ ହାୟ ରେ, ଏ ହାୟ ରେ, ମୋର୍ କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ, ମୋର୍ କାଲି ପୁଇ ବଏଲର କୁକୁରା। ଦେଶୀ ଗଞ୍ଜା ବୁଇରେ ଧନ ଭାଙ୍ଗି ଦେମି ଲୋ ପଞ୍ଜରା। ଦେଶୀ ଗଞ୍ଜା ବୁଇରେ ଧନ ଭାଙ୍ଗି ଦେମି ଲୋ ପଞ୍ଜରା। ହାୟ ରେ, ହାୟ ରେ, ମୋର୍ କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ, ମୋର୍ କାଲି ପୁଇ, କାଲି ପୁଇ ବଏଲର କୁକୁରା। ବାବୁରେ, ଦେଖି ଚାହି କରି ଲାଗବ। ହେଲେ ବି ହେବ। ହଁ, ଯେ ମାମୁଁ ଗୋ, ଯେ ହେତେ କାଁ କରି ସୁଲବାର? ମୁଇଁ ଜାଣା ପଚାରିମି ହେଟା କହିଦିଅ ବୋଲ ବାବୁ ଘରକୁ। କେ ଇଟା କହିଲେ ତମେ ଯିବ କାଁ? ଆଗ କହୁନ୍ ତ। ବାବୁରେ, କଥାଟେ ପଚରାମି ବୋଇଲେ ଯେ ମୁଇଁ କାଣା ଭାବୁଥିଲି ଜାଣିଛ? ନା ଗୋ ବୁଆ, ଆଗୋ ବାବୁ, ତମର ମା ବୁଆ ଭଲ୍ ହେଇଛନ୍ କେଁ? ତମେ ତ କେନାଲ ଫାଲର ଲୋକ୍, କେତେ ତାର ମାନେ ଧାନ ଚାଉଲ ପାଇଲ? ତମର ଖଟ ପିଣ୍ଡା କେନ୍ତା ଅଛେ, ତମର ଛେଲ୍ ମେଢ଼ି ହେନ୍ତା ବୋଲବ। ହେନ୍ତା ପଚରାବେ, କାଁ ବୋଲୁଥିଲେ ମୁଇଁ? କାଁ ବୋଇଲେ ସେ? ଇହା ଯେ କୁମ୍ଭୀର ଉପରେ ଗିଲି ଦେଇଛେ ମୋର୍ ମାଇ ଘରକେ, ଆର୍ ଉଦ୍ଧାର କର ବୋଲଛେ। ଯଦି ଘରେ ଅଛେ ବୋଲେ ଆନମି ବୋଲଛେ। ଦେଖ ବୁଆ, ତୁଇ ପାରବୁ ବୋଲେ ଉଦ୍ଧାର କର, ନହେଲେ ସକାଲେ ମୁଇଁ ଉଦ୍ଧାର କରମି। ସତେ କାଁ ପିଲା? ବାବୁରେ, କାଣା ହେଇଛେ ଜାଣିଛୁ କାଁ? କାଣା ହେଇଛେ? ଆଗୋ ଜାଣି ମୋହନ ଧ୍ୟାନରେ ବସିଲେ, ଅନ୍ତର୍ଗତେ କୁମ୍ଭୀର ପୁରାଇଲେ ଗୋ, ବରୁଣ କୁମ୍ଭୀର ବାଣୀ ଭାଷେ। ବାବୁରେ, ଆଗୋ ଜାଣି ମୋହନ ଧ୍ୟାନରେ ବସିଲେ, ଅନ୍ତର୍ଗତେ କୁମ୍ଭୀର ପୁରାଇଲେ ଗୋ, ବରୁଣ କୁମ୍ଭୀର ବାଣୀ ଭାଷେ। ସଜନୀ ଗୋ, ଦୂତିକା ଗୋ, ସଜନୀ ରେ, ସେ ତ ଉଦ୍ଗାରିଲା ସମୁଦ୍ରରେ। ସଜନୀ ଗୋ, ଦୂତିକା ଗୋ, ସେ ତ ଉଦ୍ଗାରିଲା ସମୁଦ୍ରରେ। ଦୂତୀ ଗୋ, କାଣା ହେଇଛେ ଜାଣିଛ କେଁ? କାଣା ହେଇଛେ? ଭଗବାନ ନିଜେ କାଣା କଲେ? ନିଜେ ଦିନେ କୁମ୍ଭୀର ବେଶ ହେଇଥିଲେ। ରାଧାର ଗର୍ଭ ଗଞ୍ଜନ ଅର୍ଥେ ଭଗବାନ ଦିନେ କୁମ୍ଭୀର ବେଶ ଧରଲେ, ହଁ, ଆର୍ ରାଧାକେ ତାର୍ ମାନେ ଭକ୍ଷଣ କରିଦେଇଥିଲେ। ହଏ ଗୋ। ତ ହଁ, ହଁ, ଯେ ଇଟା ସରୁ ଆର୍ କହେମି। ସର୍ଟକଟ ସମ୍ବଲପୁରୀ ମାର ଖାଲି ବୁଝଛନ୍ ଯେ। ହଏ, ହଏ। ଯେ ଗାମା, ଯେ ତମରଟା ବି ଗାମା। ନି କେଁ? ବାବୁରେ, ତ ସର୍ଟକଟ ଧରବାର୍ କେ ପଡବା। ହଁ, ହଁ। ତ କାଣା ହେଇଛେ? ଭଗବାନ କାଣା କରିଛନ୍? କୁମ୍ଭୀର ବେଶ ଧରିକରି ଦିନେ ଯମୁନାକେ ଯାଇଛନ୍। ତମେ ଯେତେବେଲେ ଗାଧୁଛ, ରତ୍ନାକରକୁ ମନେ ସୁମର, ତାର ମାନେ ମନେ ଚିନ୍ତା କଲେ, ଆର୍ ତୁଇ କାହାର ସାପ୍ୟରେ ଯାଇଥିଲୁ ବୋଲି ଯେତେବେଲେ କହିଛନ୍, ସେ କାଣା କଲା, ସେ ଉଦ୍ଗାରି କରି ଯାଇଛେ। ଆଗୋ ଜାଣି ମୋହନ ଧ୍ୟାନରେ ବସିଲେ, ଅନ୍ତର୍ଗତେ କୁମ୍ଭୀର ପୁରାଇଲେ ଗୋ, ବରୁଣ କୁମ୍ଭୀର ବାଣୀ ଭାଷେ। ସଜନୀ ଗୋ, ଦୂତିକା ଗୋ, ସେ ତ ଉଦ୍ଗାରିଲା ସମୁଦ୍ରରେ ଗୋ, ଉଦ୍ଗାରିଲା ସମୁଦ୍ରରେ। ବାବୁରେ, ତାପରେ କାଣା ହେଲା ଗୋ ଦୂତୀ? କାଣା ହେଲା? ଆଗୋ ଶୁଣି କୁମ୍ଭୀର ଚଞ୍ଚଳେ ଗଲା, ଘୃତ ସାଗରେ ରାଧା ଉଦ୍ଗାରିଲା। କେନ୍ଠାନେ ଉଦ୍ଗାରିଥିଲା ଜାଣିଛ କେଁ? କେନ୍ଠାନେ ଗୋ? ଘୃତ ସାଗରେ ତାର ମାନେ ରାଧାକେ ଉଦ୍ଗାରିଥିଲା। ଆଗୋ ଶୁଣି କୁମ୍ଭୀର ଚଞ୍ଚଳେ ଗଲା, ଘୃତ ସାଗରେ ରାଧା ଉଦ୍ଗାରିଲା। କାକେ କୁମ୍ଭ ଘେନି ଭାନୁର ନନ୍ଦିନୀ, ଆଗୋ କାକେ କୁମ୍ଭ ଘେନି ଭାନୁର ନନ୍ଦିନୀ, ଆର୍ ଗୃହେ ଆସି ପହଞ୍ଚିଲା ଦେଖ ଯାଇ ଗୋ, ଅଛି ଗୋପାଳ ଗାଲେ। ଅଛି ଗୋପାଳ ଗାଲେ ଗୋ ସଜନୀ। ନନ୍ଦନୀ ରସିକ ଲେଖିଛେ ଗୀତେ। ବାବରେ, ତ ଶୁନ କାଣା ହେଇଛେ? ନିଜେ ଭଗବାନ ଧାରଣ କରିଥିଲେ, ଭଗବାନ ଯାଇକରି ତାର ମାନେ କୁମ୍ଭୀରକେ ଉଦଗାରି ଦେଲେ। ଘୃତ ସାଗରେ କାକେ କୁମ୍ଭ ଘେନି ଭାନୁର ନନ୍ଦିନୀ ଗୃହେ ଆସିକରି ପହଞ୍ଚିଛନ୍, ବର୍ତ୍ତମାନ ଆସିଛନ୍, ତମେ ଯାଇକରି ଆନବ ଯ। ଇଟା କେନ୍ତି ପ୍ରମାଣ ଅଛେ ପିଲା? ଗୋପାଳ ଓଗାଲାରେ ଇ କଥାଟା ପ୍ରମାଣ ଅଛେ। ବୋଇଲେ ହେଲା କି ନି ଗୋ ଦୂତୀ? ହେଲା ଗୋ ବାବୁ। ବୋଇଲେ ତାହେଲେ ଯ। ମାମୁଁ ଗୋ, ଆର୍ ଗୁଟେ କଥା। କାଳିଆ ମହାପୁରୁ ତ ତାକର ହାତ ନାଇଁ ନ, ଆଖି ସବୁ ତ ଏନ୍ତା ସେନ୍ତା ହେଇଥିଲା, ଜାନଛ ତମେ? ହେ କଥା ଯଦି ବୁଝେଇକରି ବାବୁ ଘରେ କହିଦେବେ, ତାହେଲେ ମୁଇଁ ବିଶ୍ୱାସ କରମି ଗୋ। ଶିଖେ ସୁଖା ଦେଲ କେଁ ହୋ? କାଁ ବୋଇଲେ? କାଁ ବୋଲଛ? କଲି ଯୁଗରେ ଜଗନ୍ନାଥ ଭଗବାନଙ୍କର ହାତ ଆଙ୍ଗ ନାଇଁ ନ, ହସ୍ତ ନାଇଁ ନ, ହଁ, ଗୋଡ଼ ନାଇଁ ନ। ଗୋଡ଼ ନାଇଁ ନ, ହଁ। ପାଦ ନାଇଁ ନ। ପାଦ, ପାଦ, ଗୋଡ଼ ମାନେ ସବୁ। କର୍ଣ୍ଣ ନାଇଁ ନ, ହଁ। କର୍ଣ୍ଣ ନାଇଁ ନ, ହସ୍ତ ନାଇଁ ନ, ହଁ। ଏବଂ ଆଖିର ପତା ନାଇଁ ନ, ହଁ। ଏବଂ ପାଦ ନାଇଁ ନ। ହଁ, ହଁ। କାଁ ଥିଲା କି ଜଗନ୍ନାଥ ଭଗବାନଙ୍କର ତାର ମାନେ ଏଇ ଜିନିଷଟା ନାଇଁ ନ ବୋଲଛ। ହଁ, ହଁ। ହେଁ? ହଁ ବୁଆ। ବାବୁରେ, ଯେ ଇ କଥାବାର୍ତ୍ତା ତମେ ନାଇଁ ପଚରନ ଦୂତୀ, ଏଡ଼କି ବଡ଼ କଥାଟେ ପଚରାବ, ମୁଇଁ ଛୁଆ ଲୋକଟେ କେନ୍ତାରେ କହେମି? କହିପାରମୁ କାଁ, ଛୁଆ ଲୋକ। ଆର୍ ଏଡ଼କି ରାଧା କେନ୍ ରାଧା ବୋଲୁଛ? ନି ଗୋ ପାରମୁ, ବେହି ବୁହା କାଁ ବୋଲଛୁ ଆମେ ହେଲେ। ବାବୁରେ, ଆହା ମୋର୍ ଦୂତୀ ସଖୀ ଗୋ। ଆନବୁ ଯା ମୋର୍ ରାଧା ମାଇ ଗୋ। ତାର୍ ବିନା ଧନ ନାଇଁ ବୁଝେ ମନ, ମରୁଛେ ଭାରି ଭାରି। ହେ କାଏ ମୋହନି ଲଗେଲା ଗୋ, ମତେ ରାଧା ଚୋଏଲି। ଦୂତୀ ଗୋ। ହେ କାଏ ମୋହନି ଲଗେଦେଲା ଗୋ, ମତେ ରାଧା ଚୋଏଲି। ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ମତେ ଖାଇସାରଲେ ଭୋକ୍ ନି ଲାଗବାର ଗୋ, ଶୀଘ୍ର ଉଠିଲେ ଝୁମୁରା ବି ନି ଲାଗବାର। ଆର୍ କେନ୍ତା ଲାଗୁଛେ? ଆହା ମୋର୍ ଦୂତୀ ସଖୀ ଗୋ, ଆନବୁ ଯା ମୋର୍ ରାଧା ମାଇ ଗୋ। ଆହା ମୋର୍ ଦୂତୀ ସଖୀ ଗୋ, ଆନବୁ ଯା ମୋର୍ ରାଧା ମାଇ ଗୋ। ତାର୍ ବିନା ଧନ ନାଇଁ ବୁଝେ ମନ, ତାର୍ ବିନା ଧନ ନାଇଁ ବୁଝେ ମନ, ମରୁଛେ ଭାରି ଭାରି। ଆଗୋ ଦୂତୀ। ବାବା। ହେ କାଏ ମୋହନି ଲଗେଇଦେଲା ଗୋ, ମତେ ରାଧା ଛଏଲି। କାଏ ମୋହନି ଲଗେଇଦେଲା ଗୋ, ମତେ ରାଧା ଛଏଲି। ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? ହେ କିରିୟା କରିଥିଲା ଗୋ, ଦୁହେ ସାଙ୍ଗେ ରହେମା ବୋଲି। ମୋର୍ ମନେ ଥିଲା ଗୋ, ସତେ ତାର୍ ମୋହ ଦେଇ କରି। କିରିୟା କରିଥିଲା ଗୋ, ଦୁହେ ସାଙ୍ଗେ ରହେମା ବୋଲି। ମୋର୍ ମନେ ଥିଲା ଗୋ, ସତେ ତାର୍ ମୋହ ଦେଇ କରି। ସବୁ ଲାଡ଼ ଗେଲ ସରିଗଲା, ତାର୍ ଦେଖା ଆରୁ ନାଇଁ ହେଲା। ସବୁ ଲାଡ଼ ଗେଲ ସରିଗଲା, ତାର୍ ଦେଖା ଆରୁ ନାଇଁ ହେଲା। ଦେଲା କା ମତର ଛଏଲି ଶୁନ ତ ପିଲା, ତାହେଲେ ଦୁତି ଯେନ୍ କଥା ଅତି ସୁନ୍ଦର ଭାବରେ ଆଜ୍ଞା ଗୁଟେ ପ୍ରଶ୍ନଟେ ପଚରାଲେ। କାଁ ବୋଇଲେ? କାଁ ବୋଲି କରି? ହଁ। ଭଗବାନଙ୍କର ତାର ମାନେ ହସ୍ତ ନେଇନ, କର୍ଣ୍ଣ ନେଇନ ଏବଂ ଆଖିର ପତା ନେଇନ ଏବଂ ପାଦ ନେଇନ। କାଁଥି ଲାଗି ନେଇନ ବୋଲଛ? ଆଜ୍ଞା ନି ଦୁତି? ହଁ ଗୋ। ତାହେଲେ କହିଦେଉଛେ ଶୁନ। ତ କାଣା ହେଇଛେ ଦୁତି ଜାଣିଛ କେଁ? ହେଇଛେ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ, ଧନରେ କୁମ୍ଭୀର ଧୋଇଲା ଗଜ ଚରଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ, ଆର୍ ଚକ୍ର ପେଶି କୁମ୍ଭୀର ମାଇନି ଗୋ, କୁମ୍ଭୀର ଦେଲା ମତେ ଅଭିଶାପ। ବାବୁରେ, ବିନା ଦୋଷେ ମତେ ହୋ କି ପାଇଁ ମାଇଲ, ବାବୁରେ, ବିନା ଦୋଷେ ମତେ ହୋ କି ପାଇଁ ମାଇଲ, ଆର୍ ନ ରହିବ ତୋର କର୍ଣ୍ଣ କଲି ଯୁଗେ। ନ ରହିବ ତୋର କର୍ଣ୍ଣ କଲି ଯୁଗେ ଗୋ, ଏହି ଅଭିଶାପ ମୋର, ଏହି ଅଭିଶାପ ମୋର ଗୋ ସଜନୀ, ତେଣୁ ନାହିଁ ମୋର କର୍ଣ୍ଣ। ତ ଦିନେ କାଣା ହେଇଛେ? କୁମ୍ଭୀର ଏବଂ ଗଜ ଦୁଇ ଜଣ କାଣା କରୁଛନ୍? ଦୁଇ ଜଣ ଯୁଦ୍ଧ କରୁଛନ୍। ଯେତେବେଳେ ଯୁଦ୍ଧ କରୁଛନ୍, କୁମ୍ଭୀର ଧରି ପକେଇଛେ ଗଜକେ। ଯେତେବେଳେ ଗଜକେ ଧରି ପକେଇଛେ, ସେନ ମୁଇଁ କାଣା କଲି ଜାଣିଛ? ଚକ୍ର ପେଶିକରି କୁମ୍ଭୀରକେ ମାରିଦେଲି। ଯେତେବେଳେ କୁମ୍ଭୀରକେ ମାରି ଦେଇଛେ, ସେନ କୁମ୍ଭୀର ମତେ କାଁ ବୋଇଲା ଜାଣିଛ? ମୋର୍ ଆହାର ଭୋଗ ତ ମୁଇଁ ଖାଉଥିଲି, ମୋର୍ ଆହାର ଭୋଗ ତ ମୁଇଁ ଖାଉଥିଲି, ତମର କାଁ ଦୋଷ କନୁ, ତମର କାଁ ଗୁନାହ କନୁ ଯେ ମତେ ତାର ମାନେ ଚକ୍ର ପେଶିକରି ମାରିଦେଲ? ଯେନ୍ କାନେ ଶୁନିଛ ସେ କର୍ଣ୍ଣ ତମର ନେ ରହୁ ବୋଲିକରି ସେନ ଅଭିଶାପ ଦେଲେ। ତେଣୁକରି ଭଗବାନଙ୍କର କଲି ଯୁଗରେ କର୍ଣ୍ଣ ନେଇନ। ତାପରେ କାଣା ହେଇଛେ ଜାଣିଛ କାଁ? ଆଗୋ ତ୍ରେତୟା ଯୁଗର କଥା ଶୁଣ ଗୋ ଧନ, ଧନରେ ବାଲି ସୁଗ୍ରୀ ଯୁଦ୍ଧ ଯେ ପଡ଼। ଲିମ୍ବ ଉହାଡ଼ ବୃକ୍ଷକୁ ମୁଁ ଗଲି, ଶର ନିକ୍ଷେପି ବାଲି ବଧ କନି ଗୋ, ବାଲି ଦେଲା ମତେ ଅଭିଶାପ। ବାବୁରେ, ବିନା ଦୋଷେ ଯେଉଁ ହସ୍ତେ ବିନାଶ କଲ, ବାବୁରେ, ବିନା ଦୋଷେ ଯେଉଁ ହସ୍ତେ ବିନାଶ କଲ, ଆର୍ ନ ରହିବ ସେ ହସ୍ତ କଲି ଯୁଗେ। ନ ରହିବ ସେଇ ହସ୍ତ କଲି ଯୁଗେ ଗୋ, ଏହି ଅଭିଶାପ ମୋର, ଏହି ଅଭିଶାପ ମୋର ଗୋ ସଜନୀ, ତେଣୁ ନାହିଁ ବେନି ହସ୍ତ। ତ କାଣା ହେଇଛେ? ବାଲି ଏବଂ ସୁଗ୍ରୀବ ଦୁଇ ଜଣ ଯେତେବେଳେ ମାର୍ ଲାଗୁଛନ୍, ଯେତେବେଳେ ଯୁଦ୍ଧ କରୁଛନ୍, ସେନ ମୁଇଁ କାଁ ବୋଇଲି ଜାଣିଛ? ବାବୁରେ, ତମେ କାଁ ହେଲା ମାର୍ ଲାଗୁଛ ବୋଇଲି। ଆର୍ କାଣା କଲି ଜାଣିଛ? ଲିମ୍ବ ଉହାଡ଼ ବୃକ୍ଷକେ ମୁଇଁ ପଲେଇ ଗଲି, ଲିମ୍ବ ଗଛ ପାଖକେ ପଲେଇ ଗଲି, ଆର୍ ଶର ମାରିକରି ବାଲିକେ ବଧ କରିଦେଲି। ଯେତେବେଳେ ବାଲିକେ ବଧ କରିଦେଉଛେ, ସେନ ବାଲି କାଁ ବୋଇଲା? ଦୁତି ଗୋ, କାଁ ବୋଇଲା ଜାଣିଛ କାଁ? ମୋର୍ ଭାଇ ସାଙ୍ଗେ ମୁଇଁ ମାର୍ ଲାଗୁଥିଲି, ଆମେ ତ ଭାଇ ଭାଇ ମାର୍ ଲାଗୁଥିଲୁ, ତମର କାଁ ଦୋଷ କନୁ, ତମର କାଁ ଗୁନାହ କନୁ ଯେ ତାର ମାନେ ତମେ ଶର ମାରିକରି ମତେ ମାରିଦେଲ? ଯେନ୍ ହାତେ ମାରିଛ, ହେ ହାତ ତମର ନେ ରହୁ ବୋଲିକରି ଭଗବାନ ସେନ ଶାପ ଦେଲେ ବୋଲିକରି କଲି ଯୁଗରେ ତାର ମାନେ ଭଗବାନଙ୍କର ହସ୍ତ ନେଇନ। ତାପରେ କାଣା ହେଇଛେ ପିଲା? ଆଗୋ ଦ୍ୱାପର ଯୁଗର କଥା ଶୁଣ ଗୋ ଧନ, ଆର୍ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ ଯେ ପୁଣ। ବାବୁରେ, କାଣା ହେଲା? ନା, ତୋର ଆଡ଼କେ ଆର୍ ନି କହେ। ଦୁତି ଗୋ, କାଣା ହେଇଛେ ଜାଣିଛ କେଁ? କାଣା ହେଇଛେ? ଆଗୋ ଦ୍ୱାପର ଯୁଗର କଥା ଶୁଣ ଗୋ ଧନ, ଆର୍ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ ଯେ ପୁଣ। ଭୀମ ଗଦା ପିଟଇ ଅପ୍ରମାଦ, ଆଗୋ ଆଖି ଠାରି ଜାନୁ ଦେଖାଇଣ, ଆର୍ ତେଣୁ ଭୀମ କଲା ଜାନୁ ଭଗ୍ନ ଗୋ, ଦୁର୍ଯ୍ୟୋଧନ ଦେଲା ମତେ ଶାପ। ବାବୁରେ, ତୁ ଠାରିଲୁ ବୋଲି ହୋ ଭୀମ ହସ୍ତେ ମଲି, ବାବୁରେ, ତୁ ଠାରିଲୁ ବୋଲି ହୋ ଭୀମ ହସ୍ତେ ମଲି, ଆର୍ ନ ରହିବ ତ ନୟନ କଲି ଯୁଗେ। ନ ରହିବ ତ ନୟନ କଲି ଯୁଗେ ଗୋ, ଆଖି ପତା ନାହିଁ ଜାଣ, ଆଖି ପତା ନାହିଁ ଜାଣ ହୋ ସୁଜନ, ଦୁର୍ଯ୍ୟୋଧନ ଦେଲା ଶାପ। ଜଣ ଯେତେବେଲେ ମାର୍ ଲାଗୁଛନ୍, ସେନ କାଣା କଲେ ଜାନିଛ? ଶହ ଶହ ଗଦା ପିଟତେ ଯାଉଛେ ଭୀମ, ତଥାପି କି ନେ ମରଥେ କିଏ? ଦୁର୍ଯ୍ୟୋଧନ ନେ ମରଥେ। ତ ସେନ କାଣା କଲି? ଆଁଖଟେ ମାରିଦେଲି, ଆଁଖଟେ ଠାରିଦେଲି, ଆର୍ ତାର ମାନେ ତାର ଜାନୁ ଜଙ୍ଘକେ ଦେଖେଇଦେଲି। ଇଠାନକେ ଯଦି ତୁଇ ମାରବୁ ବେଲେ, ସେଠାନେ କାଣା ହେବା? ଦୁର୍ଯ୍ୟୋଧନଟା ମରିଯିବା। ତ ସେନ କାଣା କଲେ? ସେନ ଯେତେବେଲେ ମାରି ଦେଇଛନ୍, ସେନ ଭୀମ ବଏଲା, କାଁ ବଏଲା? ଦୁର୍ଯ୍ୟୋଧନ ବଏଲା, କାଁ ବୋଲି କହୁଛେ? ତୁ ଠାରିଲୁ ବୋଲି ବାବୁରେ ଭୀମ ହସ୍ତେ ମଲି, ନାହେଲେ ଏନ୍ତା ଭୀମ ମାନେ ହଜାର ହଜାର ଭୀମ ହେଇଥିଲେ ବି ମତେ କିହେ ମାରି ନାଇଁ ପାରିଥିତେ। ତୁଇ ଛନ୍ଦ କଲୁ, ତୁଇ କପଟ କଲୁ, ଆର୍ ତୁଇ ମତେ ମରିଦେଲୁ। ଯେନ୍ତା ଆଁଖ ଠାରିଛୁ, ହେନ୍ତା ତୋର ଆଁଖିର ପତା ନାଇଁ ରହେବା ବୋଇଲେ। ତେଣୁକରି ଭଗବାନଙ୍କର କଲି ଯୁଗରେ ଆଁଖିର ପତା ହିଁ ନାଇଁନ। ବୋଇଲେ ହେଲା କେଁ? ହେଲେ ଆର୍ ଗୁଟେ କଥା ପିଲା, କାଣା ଅଛେ? ଭଗବାନଙ୍କର ପାଦ କାଁ ହେଲେ ନାଇଁନ ବୋଲଛ? ଭଗବାନଙ୍କର ପାଦ କାଁ ହେଲେ ନାଇଁନ ଜାନିଛ? ଶୁନିଥ, ପବିତ୍ର ହେଇଯିବ, ପବିତ୍ର ହେଇଯିବ, ଶୁନିଥ। ହଏ ଗୋ। କାଁ ହେଲେ ଯେ ପାଦ ନାଇଁନ ଭଗବାନଙ୍କର ଯେ? ହଏ। ଆଗୋ ଦୂତୀ, ତ କାଣା ହେଇଛେ ଜାନିଛ କାଁ? ଆଗୋ ମହାଦାନୀ ବୀର କର୍ଣ୍ଣ ପାଖକୁ ଗଲି ବ୍ରାହ୍ମଣ ହୋଇ, ଭିକ୍ଷାର ଛଳେ କହିଲି କର୍ଣ୍ଣକୁ, ଆର୍ତ୍ତ ପୁତ୍ର ମାରିଦେବୁ ଆମ୍ଭକୁ ଯେ ତୁ ନିଜେ ମାରିବ। ବାବୁରେ ତୁ ନିଜେ ମାରିବୁ, ତୋ ପତ୍ନୀ ରନ୍ଧାଇବ। ବାବୁରେ ତୁ ନିଜେ ମାରିବୁ, ତୋ ପତ୍ନୀ ରନ୍ଧାଇବ। ଆର୍ ତେବେ କରିବି ଭଜନ ଆରେ କର୍ଣ୍ଣ। ତେବେ କରିବି ଭଜନ ଆରେ କର୍ଣ୍ଣ, ତା ମାଂସରେ ଆମ୍ଭ ମନ, ତା ମାଂସରେ ଆମ୍ଭ ମନ ଆରେ କର୍ଣ୍ଣ, ତା ମାଂସରେ ଆମ୍ଭ ମନ। ଦିନେ କାଣା ହେଇଛେ ଗୋ ଦୂତୀ? ମହାଦାନୀ କର୍ଣ୍ଣବୀର ପାସ୍କେ ଗଲି ମୁଇଁ ବ୍ରାହ୍ମଣ ରୂପରେ, ଭିକ୍ଷାର ଛଳେ କହିଲି କର୍ଣ୍ଣକେ, ଯେନ୍ ତୋର ଏକଇର ବଳା ବିଶିକେଶନ ଅଛେ, ତାକେ ଯଦି ତୁଇ ମାରି କରି ଦେବୁ, ତାପରେ ଯାଇ ତୋର ଘରେ ଭଜନ କରମି ବୋଇଲି। ତ ସେନ କାଣା ହେଲା ଜାନିଛ କାଁ? ତ ସେନ ସତ୍ କରାଲି କାଁ ବୋଲି କରି? ତିନ୍ ବାର ସତ୍ କର ବୋଇଲି। ଯେତେବେଲେ ସତ୍ କରି ଦେଇଛେ, ଆରେ ଯଦି ବି କେନ୍ ପୁଅକେ କେଭେ କେନ୍ ବାପା ମାରି ପାରେ? କେ ମାରି ପାରେ କେଁ? ଏ କେନି କହ। ତ ତେଣୁ କରି କାଣା ହେଇଛେ ଜାନିଛ କାଁ? କାଣା ହେଇଛେ? ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ରେ ଧୋଇଲା କୋଟାରୀ। ବାବୁରେ, ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ଧୋଇଲା କୋଟାରୀ ଗୋ, ଧୋଇଲା କୋଟାରୀ। ହେ ତାର ବିଶିକେଶନକୁ ଡାକି, ହେ ତାର ବିଶିକେଶନକୁ ଡାକି ପକାଇଲା ମାରି ଗୋ, ପକାଇଲା ମାରି। କାନ୍ଦି କାନ୍ଦି କର୍ଣ୍ଣ ରାଜା ଧୋଇଲା କଟାରୀ, ଆର୍ ତାର ଏକଇର ବଳା ବିଶିକେଶନକେ ଡାକ ଦେଲା, ଆର୍ ତାହାକେ ମାରି ଦଉଛେ। ଯଦି ମାରି ଦଉଛେ, ଆରେ କେନ୍ତା ହିସାବେ ମାରୁଥିଲା? କେନ୍ତା ହିସାବେ? ଆଗୋ କେରା କେରା କରି ତାର ମାଂସକୁ କାଟିଲା ଗୋ, ମାଂସକୁ କାଟିଲା। କେରା କେରା କରି ତାର ମାଂସକୁ କାଟିଲା ଗୋ, ମାଂସକୁ କାଟିଲା। ନେଇଣ ପତ୍ନୀକୁ ଦେଇ, ନେଇଣ ପତ୍ନୀକୁ ଦେଇ ରାନ୍ଧ ଗୋ ବୋଇଲା ରେ, ରାନ୍ଧ ଗୋ ବୋଇଲା। କରି ବିଶିକେଶନର ମାଂସକେ କାଟିଦେଲା। ହଁ, ହଁ। କାଣା କଲା ଜାନିଛ? କାଣା କଲା? ତାଙ୍କର ପତ୍ନୀକେ ନେଇକରି ଦେଇ ଦଉଛନ୍। ହଁ, ହଁ। ଆରେ କେନ୍ ମା କେଭେ ଶୋଇକରି କେଭେ ତାର ପୁତ୍ରର ମାଂସକେ କେଭେ କାଟି କରି ରାନ୍ଧି ପାରେ? ନାଇଁ, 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 ନାଇଁ। କେଭେ ରାନ୍ଧି ପାରେ? ହେଲେ କର୍ଣ୍ଣଙ୍କର ପତ୍ନୀ କେନ୍ତା କରିଛେ ଦେଖ। କେନ୍ତା କରିଛେ? ଆଗୋ କାନ୍ଦି କାନ୍ଦି କର୍ଣ୍ଣ ପତ୍ନୀ ଜାଣ, କର୍ଣ୍ଣ ପତ୍ନୀ ଜାଣ। କାନ୍ଦି କାନ୍ଦି କର୍ଣ୍ଣ ପତ୍ନୀ ଜାଣ, କର୍ଣ୍ଣ ପତ୍ନୀ ଜାଣ। ହେ ଆଜି ପୁତ୍ର ମାଂସ ମୁଇଁ କିପରି ଯେ, ହେ ଆଜି ପୁତ୍ର ମାଂସ ମୁଇଁ କିପରି ଯେ ଗୋ କରିବି ରନ୍ଧନ ରେ, କରିବି ରନ୍ଧନ। ତ ତେଣୁ କରି ଦିତି ଗୋ। ହେଇଛେ। ହଁ, ହେଲା କେ? ତ ତେଣୁ କରି ଦିତି ଗୋ, ସେନେ କାଣା ହେଲା ଜାନିଛ କେଁ? କାଣା ହେଲା? ମୋର୍ ପୁତ୍ରର ମାଂସକେ ମୁଇଁ କେଭେ ରାନ୍ଧି ପାରେ? ସେନେ ପଦ୍ମାବତୀ ମନେ ବିଚାର କରିଛନ୍ କାଁ ବୋଲିକରି, ଆରେ 10 ମାସ 10 ଦିନ ମୁଇଁ ଗର୍ଭେ ଧରିଥିନି ରେ, ଗର୍ଭେ ଧରିଥିନି। 10 ମାସ 10 ଦିନ ମୁଇଁ ଗର୍ଭେ ଧରିଥିନି ରେ, ଗର୍ଭେ ଧରିଥିନି। 14 ବରଷ ହେଲା, 14 ବରଷ ହେଲା, ତତେ ମୁଁ ଖାଇଲି ରେ, ତତେ ମୁଁ ଖାଇଲି। ଦୁତି ଗୋ, ହେନ୍ତା ହୁରଗୁନି ହୁରଗୁନି କାନ୍ଦଲେ, ଆର୍ କାଣା କଲେ ଜାନିଛ କେଁ? ଆଗୋ ବିକଳେ କାନ୍ଦି କହଇ କର୍ଣ୍ଣ ପତ୍ନୀ ଜାଣ, ଆର୍ ତୁ ଶାପ ଦେଲା ଗୋ ତା ହୃଦ ବହିଣ। ବିକଳେ କାନ୍ଦି କହଇ କର୍ଣ୍ଣ ପତ୍ନୀ ଜାଣ, ଆର୍ ଶାପ ଦେଲା ତା ହୃଦ ବହିଣ। ଯଦି ନଥାନ୍ତା ଏ ବ୍ରାହ୍ମଣ ଚରଣ, ଆର୍ କାହିଁ ଆସନ୍ତେ ଆମ୍ଭର ଗ୍ରାମ ଯେ, ତାହା ଜାଣି ନାରାୟଣ। ଆଗୋ ଅସ୍ତୁ ହେଉ ବୋଲି ଶାପକୁ ଘେନିଲେ, ଆଗୋ ଅସ୍ତୁ ହେଉ ବୋଲି ଶାପକୁ ଘେନିଲେ, ଆର୍ ତେଣୁ ମୋର ନାହିଁ ଚରଣ କଲି ଯୁଗେ। ତେଣୁ ମୋର ନାହିଁ ଚରଣ କଲି ଯୁଗେ ଗୋ, କିମ୍ବଦନ୍ତୀରେ ପ୍ରମାଣ, କିମ୍ବଦନ୍ତୀରେ ପ୍ରମାଣ ଜଗନ୍ନାଥ ଗୋ, ଭଣେ ଅଧମ ବିପିନ। ଦୁତି ଗୋ, ବିକଳେ କାନ୍ଦି କହଇ ହୋଇ କର୍ଣ୍ଣ ପତ୍ନୀ ଶାପ ଦେଲା କାଁ ବୋଲି କରି, ଯଦି ବ୍ରାହ୍ମଣ ଚରଣ ନେ ଥିତା, ତାର ପାଦ ନେ ଥିତା, ଆମର ଗାଁକେ କାହିଁ ଆସ ବୋଲିଥିତା, କାହିଁ ମୋର ପୁଅକେ ମାର ବୋଲିଥିତା, ଆର୍ ମୁଇଁ କାହିଁ ରାନ୍ଧିଥିତି ଆର୍ କାହିଁ ଦେଇଥିତି ବୋଇଲା। ତ ସେ କଥା ଭଗବାନ ଶୁନି ପାଇଲେ, ଆର୍ କାଣା କଲେ ଜାଣିଛ? ତଥାସ୍ତୁ ଗୋମାବତୀ, ଯାହା ବି ମୁଇଁ କଷ୍ଟ ଦେଇଛେଁ, ଇ କଷ୍ଟ କାହାକେ ନାଇଁ ଦେଇ ବୋଇଲେ, ଆର୍ ଇ ଯୁଗେ ନାଇଁ ହୁଏ, କଲି ଯୁଗେ ହେବା ବୋଇଲେ, ଆର୍ ତେଣୁକରି ଭଗବାନଙ୍କର ଚରଣ ବି ନାଇଁ ନ। ବୋଇଲେ ହେଲା। ହେଲା ନା ଗୋ ମାମା। ବାବୁରେ, ଗୁଟେ ହାତେ ନାଇଁ ବାଜେ ତାଲିରେ ମୋର ସରମଲି। ପାଞ୍ଚଟା ପତ୍ରେ ହେସି ଗୁଟେ ଖଲି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସଜନୀ, କହ ତୁମ ଜନ୍ମ କର୍ମ ନୀତି। କିଏ ପିତା ଗୋ, କିଏ ମାତା ଗୋ, କିଏ ତୋର ପତି ଅଟଇ? ବାବୁରେ, ତୁମର ମାର ନାଁ କାଣା, ତୁମର ବୁଆର ନାଁ କାଣା, ତୁମର ପତିର ନାଁ କାଣା? ଆର୍ ସଭାରେ ଦେବ ପ୍ରମାଣ ଗୋ ସଜନୀ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ଗୋ ସଜନୀ, ଶୁଣିବେ ପଣ୍ଡିତ ଜନ। ଦୂତୀ ଗୋ, ତମର ମା ବୁଆର ନାଁ କହେବ, ତମର ପତିର ନାଁ କହେବ, ଆର୍ ଗୁଟେ କଥା କାଣା କହେବ ଜାଣିଛ କା? ଆଗୋ ଆବର ପଚାରନ୍ତି ନନ୍ଦବଳା, ଦୂତୀ ବୋଲି କିଏ ନାମ ଦେଲା? କାହା ଔରସରୁ କେତେ ଗୋଟି ସୁତ, ତୁମରି ଗର୍ଭରେ ହେଲେ ସମ୍ଭୂତ ଯେ, ଏସବୁ କହ ବୁଝାଏ। ଆଗୋ କହି ନ ପାରିଲେ ପ୍ରଶ୍ନର ଉତ୍ତର, ଆଗୋ କହି ନ ପାରିଲେ ପ୍ରଶ୍ନର ଉତ୍ତର, ଆର୍ ଥୋଇ ଯାଅ ଅଲଙ୍କାର ରାମାବର। ଥୋଇ ଯାଅ ଅଲଙ୍କାର ରାମାବରରେ, ତୋର ଗୁରୁଙ୍କୁ ପଚାର। ଦୂତୀ ଗୋ, ହେ ତମେ ଛୁଆ ପିଲା ନା କାଏଁ ନା? ହେ କଥା ତମର ଛୁଆ ପିଲା କେତେଟା, ହେଟା ବି କହ ଟିକେ। ସବୁ ଟିକେ କହିଦିଅ। ଏ କି ନି କହ ପିଲା? ହଁ, ହଁ। ଆର୍ ଗୁଟେ କଥା, କାଣା? ଇ କଥା ମାନେ ଅନେକ ଅନେକ ଦୂତୀ ମାନେ ବନେ କହିଲେ। ହଁ, ହଁ। ଆର୍ ଗୁଟେ କଥା କାଣା? କାଣା? ଏ ମୋର ଲହର ମଣି ରେ, ମୋର ଦୂତୀ ସହି ଗୋ, କଥା ଗୁଟେ ପଚାରେ ତତେ। କହିଦେ ପିଲା, କହିଦେ, ଖୁଲା ଖୁଲି କହିଦେ। ଜାଣିଥିଲେ ମତେ କହେବୁ ସତେ। ହଁ। ଏ ମୋର ଲହର ମଣି ଗୋ, ମୋର ଦୂତୀ ସହି ଗୋ, କଥା ଗୁଟେ ପଚାରେ ତତେ। ବାବୁରେ, ତ କାଣା ହେଇଛେ ଜାଣିଛୁ କା? ଏ ମୋର ଲହର ମଣି ଗୋ, ମୋର ଦୂତୀ ସହି ଗୋ, କଥାଟେ ପଚାରେ ତତେ। ଏ ମୋର ଲହର ମଣି ଗୋ, ମୋର ଦୂତୀ ସହି ଗୋ, କଥାଟେ ପଚାରେ ତତେ। ଜାଣିଥିଲେ ଦୂତୀ କହେବୁ ମତେ, ଜାଣିଥିଲେ ଦୂତୀ କହେବୁ ମତେ। ଏ ମୋର ଲହର ମଣି ଗୋ, ମୋର ଦୂତୀ ନନୀ ଗୋ, କଥାଟେ ପଚାରେ ତତେ, କଥାଟେ ପଚାରେ ତତେ। ଦୂତୀ ଗୋ, କାଣା ଜାଣିଛ କା? କାଣା ହେଇଛେ? ଆଗୋ କୃଷ୍ଣ ଦୂତୀ କେଉଁଠାରେ ରାସ କଲେ ଧନ? କୃଷ୍ଣ ଦୂତୀ କେଉଁଠାରେ ରାସ କଲେ ଧନ? ଏହି କଥା ବୁଝାଇବ ଆଗୋ ପ୍ରାଣ ଧନ। ଦୂତୀ ଗୋ, ଦୂତୀ ଏବଂ କୃଷ୍ଣ କେନ୍ ଜାଗାରେ ରାସ କରିଥିଲେ? ରାସ କେଭେ କରା ହେଇଥିଲା? ହଁ। ଇ କଥାବାର୍ତ୍ତା ବି ଟିକେ କହେବ। ହେଟା ବି କହ। ଜାନିଛ ବୋଲେ କହ, ନାଇଁ ହେଲେ ଆର୍ କାଁ କରମୁ? ହଁ, ପାନ୍ ଗଲା, ଖଟ ଖସର ବୋଲବା। ମାମୁ, ଜାନିଥିଲେ କହମା, ନାଇଁ ଜାନିଥିଲେ କେନ୍ତା କର୍ମା ବୋଲଛେ। ନି ଜାନଲେ କାଁ କର୍ମା, ପଲାମା କଲେ କଲେ। ନାଇଁ ଜାନିଥିଲେ ମୋର୍ ମାଇ ଘରକେ ଆନିଦେବ। ଯାଇକରି ଆନିଦେବ। ହେନ୍ତା କର୍ମା। ହଁ। ମାମୁ ଗୋ। ଆଗୋ ଦୂତୀ କା ବଇଲେ ନନ୍ଦ ଦୁଲାଲ। ହଁ, ହଁ। ଆଗୋ ଦୂତୀ କା ବଇଲେ ନନ୍ଦ ଦୁଲାଲ। ଆର୍ ମାତା ପିତା ଗିରସ୍ତ ପୁଛିଲ। ହଁ। ଆଗୋ ଶାରଦା ଅଟଇ ମୋର୍ ମାତା ଗୋ, ବିଶ୍ୱକ ଅଟଇ ଯେ ମୋର୍ ପିତା। ହଁ। ଆର୍ ଭୈରବ ମୋର୍ ର ତ ର। ଆଗୋ। କାଁ ହେଲା ଗୋ? ତମେ କାଣା ଇ ଫଟା ମୁଡାକେ ଶିଖେଇଛ? କାଁ ହେଲା ଯେ? ଇ ଘାଇତା ମଙ୍କର ନା ଧରବ ବୋଲି କରି। ଦୂତୀ ଗୋ। ଆମର ମାଇକିନା ଟୁକେଲ ମାନେ ସତୀଟା ବଲସନ୍। ହଏ, ହଏ। ଯେ ତମେ ନାଇଁ, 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 ଇ ଗାଁକେ ତମେ କାଣା ଶିଖେଇଛ, ବେମାର ଟିକେ ହେଇଛ? ହେନ୍ତା ନାଇଁ ଗୋ। ସେ ଗ୍ରୁପ ଆଜ୍ଞା ଆଇଲେ ନାଇଁ, ଗ୍ରୁପ ସାର୍ ଯେନ୍ ଆଏସନ୍। ହଁ, ହଁ। ସେ ତମର ବାବୁର ବାପା ନା କାଣା, ତମର ଆଜ୍ଞା ହର ନା କାଣା ବୋଇଲେ, ହଁ, ହଁ। ହେଟା କହି କହି କରି ବଏସରା ହେଇଛେ କି ନି? ବୋଇଲେ କହିଦେସ। ହେଥିର୍ ଲାଗି କହିଦେଲି ଗୋ ମାମୁ। ଆମର ଆଡ଼େ ଦେଖିଲି ମୋର ବଡ଼ମା ମାନେ ନାନୀ ମାନେ ଯାହା ବସିଛନ୍, ହଁ। ଯଦି ଗ୍ରୁପ ପାର୍ଟି କରିଥିବେ, ହଁ। ସେ ବିଏମ କି କାଣା ଆଏସି ବସନ୍, ବିଏମ କାଣା ବସନ୍? BM sir. ହଁ, ବିଏମ ସାର୍ ଯଦି ଆଇବା ବୋଇଲେ, ହଁ। କାଁ ବସନ୍ ଜାନିଛ? କାଁ ବସନ୍? ଆଗୋ ପିଣ୍ଟୁର ମା, ଆମର ସେ ଲଲିତର ବାପା ନାଁ ଟିକେ କହିଦେ ତ ବସନ୍। ହଁ, ହଁ। ଆରେ ଇନ କାଣା ଭୈରବ ଅଟେ ମୋହର ପତି ବୋଲଛ? ଯେ ଇନେ କାଇଁ ସେ କେହେ ନାଇଁ ନ, ଆମର ପିଣ୍ଟୁ ନାଇଁ ନ, କାଇଁ ଚିଣ୍ଟୁ ବି ନାଇଁ ନ, କାହାକେ କହେମି ଗୋ? ଓ, ହେନ୍ତା କେଁ? ହଁ, ହଁ, କହ, ତମେ ଧରସ ହେ। ଆଗୋ ଦୂତୀ କା ବଇଲେ ନନ୍ଦ ଦୁଲାଲ, ଆର୍ ମାତା ପିତା ଗିରସ୍ତ ପୁଛିଲ। ଆଗୋ ଶାରଦା ଅଟଇ ମୋର୍ ମାତା ଗୋ, ବିଶ୍ୱକ ଅଟଇ ଯେ ମୋର୍ ପିତା। ଆର୍ ଭୈରବ ମୋହର ପତି। ଆଗୋ ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ। ଆଗୋ ହିଙ୍ଗୁଳା ଗ୍ରାମରେ ଗୋ ବାବୁ ଜନ୍ମିଲି ସେଠାରେ। ଶ୍ରୀ ଚରଣେ ଥାଉ ଭକ୍ତି ଦୀନବନ୍ଧୁ, ଯୁଗେ ଯୁଗେ ରହୁ ମତେ। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀରେ ଗଣିତା। ହଁ। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ହଁ, ହଁ। ଉଦ୍ଧବ କଲ୍ୟ କାର ମହାମେରୁ ମା ପାଣ୍ଡବଙ୍କ ରକ୍ଷା ପାଇଁ। ହଁ। ମାମୁଁ ଦେଉ, ପିଲାକେ ଲାଜ ଲାଗବାର କଥା। ହଁ। ତାକର ସରୁ ମୁଇଁ ଯୁଡ଼େ ପୁଅ ପାଇଛେଁ, ଗୁଟେ ଦୁଇଟା ସନ୍ତାନ। ଦେଇଛେ ନୁନ୍ ଲଗେ ଆର୍ ପଚରଉଛେ ବୋଲ। ବୋଇଲେ ତମେ ବୋଲଛ ଯେ କୃଷ୍ଣଙ୍କର ଅରସରୁ ଦୁଇଟା ସନ୍ତାନ ବୋଲଛ। ହଁ। ହଁ, ଠିକ ଅଛି। ଉଦ୍ଧବ ଆଉ ଖଲ୍ୟକାର। ଉଦ୍ଧବ ଏବଂ ଖଲ୍ୟକାର। ହଏ ଗୋ। ଓ, ହେନ୍ତା ହେ? ହଁ, ହଁ। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀରେ ଗଣିତା, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ କଲ୍ୟ କାର ମହାମେରୁ ମା ପାଣ୍ଡବଙ୍କ ରକ୍ଷା ପାଇଁ। ଆଗୋ ଖଲ୍ୟକାର ଯାଇ ବିବର ଖୋଲିଲେ, ବାବୁ ଗୋ ଖଲ୍ୟକାର ଯାଇ ଆର୍ ବିବର ଖୋଲିଲେ, ଖାଣ୍ଡବ ବନରେ ଯାଇ ହୋଇ। ଆଗୋ ଦୂତୀ ନାମ ମତେ ଦେଲେ ରାଧିକା, ଦୂତୀ ନାମ ମତେ ଦେଲେ ରାଧିକା। ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦେ ଚଲିଲେ ବୈକୁଣ୍ଠ ଧାମ ଗୋ, ଶାପେ ଦେଇ ଗଲେ ଚଲି। ଆର୍ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲି, ବାବୁ ଗୋ ମୁଇଁ ସେ ଅଟଇ ଆର୍ ସୁବର୍ଣ୍ଣ ପିତୁଲି। ଦୂତୀ ନାମ ଜନ୍ମ ହେଲା ନନ୍ଦ ବଲା ଗୋ, ତୁମର ଆମର ଭାବ ଥିଲା ଗୋ। ମାମୁଁ ଗାଓ। କହିଦେଲେ ବାବୁ ଘର ଜାଣିଛ? ଦୂତୀ କୃଷ୍ଣ ରାସର କଥା ପଚରିଛୁ। ହଁ, ହଁ। ହେ କଥା ବି କହିଦେମା ଗୋ। ଆହେ ଦୀନବନ୍ଧୁ, ଦୀନବନ୍ଧୁ ମହାବାହୁ, ପଚାରିବା କଥା ଶୁଣିଲା କେ ବ୍ୟଥା, ପଚାରିବା କଥା ମା ଶୁଣିଲା କେ ବ୍ୟଥା। ଆରେ ଜାଣି ଜାଣି କିମ୍ପା କହୁ ଆହେ ଦୀନବନ୍ଧୁ, ଦୀନବନ୍ଧୁ ମହାବାହୁ। ଆଗୋ ଯେଉଁ ଦିନ ମତେ କରିଲ ରତି, ସେଦିନ ଆଶ୍ୱିନ ପୂର୍ଣ୍ଣିମା ତିଥି ମା, ସେଦିନ ଆଶ୍ୱିନ ପୂର୍ଣ୍ଣିମା ତିଥି। ଯେଉଁ ଦିନ ମତେ କରିଲ ରତି, ସେଦିନ ଆଶ୍ୱିନ ପୂର୍ଣ୍ଣିମା ତିଥି ଗୋ, ସେଦିନ ଆଶ୍ୱିନ ପୂର୍ଣ୍ଣିମା ତିଥି। ଥିଲା ଗୁରୁବାର ଆହେ ଚକ୍ରଧର, ଥିଲା ଗୁରୁବାର ଆହେ ଚକ୍ରଧର। ମୁଖରେ ଲଜ୍ଜା ନ ପାଉ ଆହେ ଦୀନବନ୍ଧୁ। ଜାଣି ଜାଣି କିମ୍ପା କହୁ। ଆଗୋ ଦେଖ ହରିବଂଶ ତୃତୀୟ ରସ। 98 ପୃଷ୍ଠା ମଧ୍ୟେ ପ୍ରକାଶ ଗୋ, 98 ପୃଷ୍ଠା ମଧ୍ୟେ ପ୍ରକାଶ। ଲେଖେ ଉଗ୍ରସେନ ବସି ରାତି ଦିନ, ଲେଖେ ଉଗ୍ରସେନ ବସି ରାତି ଦିନ। ଆ ଚନ୍ଦ୍ରକେ ପରା ସେ ରାହୁ ଆହେ ଦୀନବନ୍ଧୁ। ଜାଣି ଜାଣି କିମ୍ପା କହୁ। ମାମୁଁ ଗୋ, କେନ୍ତା କର୍ମା ବୋଲଛେ? କେନ୍ତା ରେ ମା, ଇ ଘା ଖାଲି ଚାରେ। ଦୂତୀ ଗୋ। ବାବୁଆ। ଯେ ଶୁଣ ତ। ହଁ। ରାସଟା ଯଦି ଦୁସନା କର୍ମା କେତେଲେ ଶୁଇମା ଯେ, ତାହେଲେ ତମେ ମୋର ମାଇ ଘର ପାସ୍କେ ଯ। ଯିମା ମାମୁଁ। ଆର୍ କାଁ କରବ ବାବୁ? ଧାନ ଘର ଦୁସରା। ହଁ। ଟାଇମ ହେଲାନ ଦୁସରା। ହଁ, ହଁ। ନାଇଁ କାଁ ଗୋ ମାମୁଁ? ହଁ। ବୋଲେ ଯିବ? କେନ୍ତା କରସି ବୋଲଛେ? ଇଥର ଯା ରେ ମା, କାଲକେ ବାଜ କରିନି ଯିବୁ ନାଇଁ। ବାବୁରେ। ହଁ। ଶୁଣ ତ। ହଁ। ଦୂତୀ, ତମେ ଜାଣା ବୋଲବ, ଜାଣା କହେବ, ସବୁ ତମକୁ ଦେମୁ କହ। କାଣା କାଣା ଦେବ ଗୋ ବାବୁ? କାଣା ଦେମୁ? ହଁ। ନାକର ସିଗନ ବି କେଜେ କେଜେ ବାହାରଲେ ଦେଇ ବସମୁ। ହଁ? ନାଇଁ ହେଲା କଥା। ସତେ କେଁ? ଯିବା ଯେ। କେନ୍ ଶାଢ଼ୀ ଗଲା, ଚୁଡ଼ି ଗଲା, ମୁଦି ଗଲା। ସିଗନ ମାନକୁ ବି ଏବେ କାଲି ଦଉଛନ୍। ଇ ଶାଢ଼ୀ ଚୁଡ଼ି ବୋଲଛ? ହଏ। ତମକୁ କେନ୍ତା ଜିନିଷଟେ ଦେମି ଜାଣିଛ? କେନ୍ତା ଜିନିଷଟେ ଦେବ? ଦୂତୀ ଗୋ। ବାବୁଆ। ମନେ ରଖିଥ, କାଁ ଜିନିଷଟେ ଦଉଛେଁ ଶୁଣୁଥ। ହଁ, ହଁ। ଏ ରସର କେଲି ରେ। ଚାଲ ଚାଲ ଦୂତିକା ଗୋ, ରାଧିକା ସଦନ ଗୋ, ରାଧିକା ସଦନ। ଯେଭେ ରାଧା ଭେଟେ ଦେବ ସତ ମୋର ମନ, ଯେଭେ ରାଧା ଭେଟେ ଦେବ ସତ ମୋର ମନ। ସମ୍ବଲପୁରୀ ଶାଢ଼ୀ ଦୂତି ଘିନି ଦେମି ତତେ। ସମ୍ବଲପୁରୀ ଶାଢ଼ୀ ଦୂତି ଘିନି ଦେମି ତତେ, ପିନ୍ଧି କରି ଗୋ ଦୂତି ଅଣ୍ଟା ହଲାବ କେତେ, ପିନ୍ଧି କରି ଗୋ ଦୂତି ଅଣ୍ଟା ହଲାବ କେତେ। ରସଗୁଲା ଗୋ ଦୂତି ଗିଲବଟ ପକଲା, ରସଗୁଲା ଗୋ। ଦେଶ କହି। ସଲ ସଟ ଝୁମରା ଲପ ଲପ, ସଲ ସଟ ଝୁମରା ଲପ ଲପ। ଚାନି ଆନି ନାଇଁ ବୋଲୁଥିଲୁ ନନି, ଚାନି ଆନି ନାଇଁ ବୋଲୁଥିଲୁ ନନି। ଟୋକାଟା ମୋହ କରିଛେ ବାବ, ଟୋକାଟା ମୋହ କରିଛେ ବାବ। ମନର ଫୁଲ ଘରକେ ଯିମା ଚାଲ, ମନର ଫୁଲ ଘରକେ ଯିମା ଚାଲ। ଗିଟି ଫୁଲ ହେମା ଲାଡ଼ ଗେଲ, ଗିଟି ଫୁଲ ହେମା ଲାଡ଼ ଗେଲ। କିଆ ଫୁଲ କେତେ ନେବ ମୂଲ, କିଆ ଫୁଲ କେତେ ନେବ ମୂଲ? ମାଇଲାଟି ହାପଲା ମାଓ ଧୁଳିଆ, ମାଇଲାଟି ହାପଲା ମାଓ ଧୁଳିଆ। ଦାତ୍ରୀ ଖଜା କରିଥିମା ବଜା, ଦାତ୍ରୀ ଖଜା କରିଥିମା ବଜା। ପାଗଲାଲିଆ ଘରେ ହେମା ବିହା, ପାଗଲାଲିଆ ଘରେ ହେମା ବିହା। କଲା ଭାଜି ପଛେ ଦେମା ଭୁଜି, କଲା ଭାଜି ପଛେ ଦେମା ଭୁଜି। ନୂଆ ଘର କରିମା ସଂସାର, ନୂଆ ଘର କରିମା ସଂସାର। ସଗଳ ଖିଲା ହେବା ଛୁଆ ପିଲା, ସଗଳ ଖିଲା ହେବା ଛୁଆ ପିଲା। ହେଲେ ଛୁଆ ବଲବା ବୁଆ ବୁଆ, ହେଲେ ଛୁଆ ବଲବା ବୁଆ ବୁଆ। କଂସାରୀ ଘରର କଂସା ଡୁବୁଲ, କଂସାରୀ ଘରର କଂସା ଡୁବୁଲ, ବାଜେ ଘୁଲୁ ଘୁଲୁ ରାମ ରାଧେ ବୋଲ ରେ। ଆମର ବାରିଆଡ଼େ କଲା ଦହନା, ଆମର ବାରିଆଡ଼େ କଲା ଦହନା, ନେବୁ କାଏଁ ଚାରନା, ଯା ଚାଲି ଯା ରେ, ଯା ଚାଲି ଯା ସାଲେ ଭଟା ଦୁତି ଗୋ, ଯା ଚାଲି ଯା, ଯା ଚାଲି ଯା ସାଲେ ଭଟା ଦୁତି ଗୋ, ପଞ୍ଜରା ଧୁରଘୁଟାର ସଜା ଚାଲି ଯା ରେ। ଦୁତି ଗୋ, ତମକୁ ଏଡ଼େ ବଡ଼ ଜିନିଷଟେ ଦେଲି, ତମେ ଯାଇକରି ମୋର୍ ମାଇ ଘରକେ ଏନ୍ତେ ଯ। ବାବୁରେ, ଦୁତି ସାଙ୍ଗେ ତୁଇ ବି ଯିବୁ। ହଁ। ତତେ ଗୁଟେ ଜିନିଷଟେ ଆନିଦେମି। ମତେ କାଁ ଜିନିଷ ଆନିଦେବ? ଆଇଲେ କହେବୁ ତୁଇ। ଠିକ୍ ଅଛି। କାଣା ଜାଣିଛୁ କାଁ? କାଣା? ପଞ୍ଚାନନ ସୁତ ବାହନ ଐରି ଦିନେ ମୋ ପୁରକୁ ଆସିଲା। ହଁ, ହଁ। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ହଁ। ତା ଠାରେ ତୋ ମନ ବଳିଲା। ହଁ, ହଁ। ଏଇ ଜିନିଷ ମୁଇଁ ତତେ ଆନି ଦଉଛେ। ଠିକ୍ ଅଛି। ସୋର ରଖିଥା। ହଁ, ହଁ। ତାହେଲେ ଯ ଗୋ ଦୁତି। ହଁ। ହଁ। ତେହୁଁ ଦୁତି।